ଏବେ ଗୋଟେ ନୂଆ ଭିଡିଓ ଗୋଟେ ଆସିଛେ ଚୁନି ବଗର୍ତ୍ତିର, ସେଠାନେ ସେ କ୍ଷମା ମାଗିଛନ୍ ଆମର ପବ୍ଲିକ୍ କେ। କିନ୍ତୁ ସେ ଯେନ୍ କ୍ଷମା ମାଗିଛନ୍, କ୍ଷମା ମାଗବାର ହିସାବେ ସେ ତାକର ନିଜର ଭୁଲ ଆକ୍ସେପ୍ଟ ଏକା ନି କରବାର୍, ସେ ନିଜର ଭୁଲ ସ୍ୱୀକାର ନି କରବାର୍। କହିଛନ୍ ଯେ ଏଟା ୟୁଟ୍ୟୁବର ମାନେ ସେ ସର୍ଟ କାଟି କାଟି, ତାକର କ୍ଲିପ୍ କାଟି କାଟି ଏଟା ମାନେ କହୁଛନ୍, ମୁଇଁ ହେନ୍ତା କିଛି ନି କହେବାର୍। ଆଉ ମୁଇଁ ତ ସମ୍ବଲପୁରୀ ମାଟିର ଛୁଆ, ସମ୍ବଲପୁରୀ ନି ଗାଏଲେ ହେବା କେଁ, ସମ୍ବଲପୁରୀ ଲାଗି ତ ଆମର ଡଣ୍ଡ ଚଲୁଛେ, ଏନ୍ତା କହୁଛନ୍। ତ ଆପଣମାନେ ତ ଦେଖିଥିବେ ଯେନ୍ କ୍ଲିପ୍ଟା, ଯେ ଏଇଟା ଅର୍କେଷ୍ଟ୍ରା, ଯଦି ତମେ ସମ୍ବଲପୁରୀ ଶୁନବାର୍ ଥିଲା, ଅର୍କେଷ୍ଟ୍ରା ନେଇ ଆନତ କେଁ, ଏନ୍ତା କହିଛନ୍। ତ ତାଙ୍କର ଗୋଟେ କହେବାର୍ ତରିକା ଗୋଟେ ଅଲଗା ଥିଲା ସେ ଟାଇମ୍ରେ। ଆଉ ସେ ଯେନ୍ କହେଲେ ଯେ ଗୋଟେ ଲୋକ୍ କହେଲେ ମତେ ଯେ ସମ୍ବଲପୁରୀ ଗାଏବାର୍ ଲାଗି, ଯେନ୍ ଟାଇମ୍ରେ କି ମା'ଙ୍କର ଯେନ୍ ଭଜନ ଗାଏବାର୍ ଥିଲା ଆମେ, ସେ ଟାଇମ୍ରେ ସେ କହେଲା କି ଯଦି ସେ କହିଛେ, ସେ ବ୍ୟକ୍ତି ଗୋଟେ କହିଛେ ବୋଲେ ତାକେ କହେବାର୍ ଥିଲା ତମେ ଯେ ଭଜନ ଗୋଟେ ଆମର ମା'ଙ୍କର ଯେନ୍ ଆରାଧନାଟା ସରିଯାଉ, ତାପରେ ଆମେ ସମ୍ବଲପୁରୀ ଗାଏମା ବୋଲି ଏନ୍ତା କୁହାଯାଏସି। କାଏଁ ଯେ ଆପଣ ସମ୍ବଲପୁରୀ ଗଉଛନ୍, ଆର୍ ତମେ ଫେର୍ କହେବ ଯେ ଆମେ ସମ୍ବଲପୁରୀ ନାଇଁ, ତମେ ଗାଏବାର୍ ଥିଲେ, ଯଦି ସମ୍ବଲପୁରୀ ଶୁନବାର୍ ଥିଲା, ତମେ ଅର୍କେଷ୍ଟ୍ରା କାଏଁ ହେଲା ଯେ ନି ଆଏଲ? ତ ଆଜି ଅର୍କେଷ୍ଟ୍ରା ନାଇଁ ହେବାର୍, ଡଣ୍ଡ ଅଛେ, କାଲ୍କେ ଦେଖି ଆଏବ ଯ। ତ ଇ ଷ୍ଟାଇଲଟା ଲୋକର୍ ମାନେ ମନକେ ଖରାପ ଲାଗ୍ବା ଶୁନବାର୍ ଲାଗି। ଆର୍ ଆପଣଙ୍କର ଲୋକ୍ ବହୁତ ଅଛନ୍, ଫ୍ୟାନ୍ ଫଲୋଅର୍ସ ଅଛନ୍, ତ ସେମାନକେ ବି ଖରାପ ଲାଗ୍ବା। କେତେ ଲୋକ୍ ଭଲ୍ ଚାହୁଁଛନ୍, କେତେ ଲୋକ୍ ଖରାପ। ତ ଆପଣ କହେଲେ ଯେ ୟୁଟ୍ୟୁବର ମାନେ କେତେ ଲୋକ୍ ମୋର୍ ବିରୋଧରେ ଯାଉଛନ୍, ତ କିଏ ଆମେ, ମୋର୍ କଥା ମୁଇଁ କହୁଛେ, ଆମେ କାର୍ ବିରୋଧକେ ନାଇଁ ଯାଉଁ। ତ ଯେନ୍ଟା ଆମର୍ କ୍ଲିପ୍ ପାଖେ ପହଞ୍ଚିଲା, ଆମକେ ବି ଖରାପ ଲାଗଲା, ଆଉ ଯେନ୍ ଭ୍ୟୁ ମାନେ ଆମର୍ ଭିଡିଓ ବି ଦେଖୁଛନ୍, ସେମାନେ ବି କମେଣ୍ଟ କରୁଛନ୍ ଯେ ନା, ଇଟା ଇ ଯେନ୍ ୱାର୍ଡ କହେଲେ, ଇଟା ଭୁଲ୍ ଟିକେ ଅଛେ। ତ ସେଟାକେ ସୁଧରାବେ ତ ବଢ଼ିଆ ହେବା। ଆର୍ ଆପଣଙ୍କର ଡଣ୍ଡ ଯେନ୍, ଆପଣଙ୍କର ଫ୍ୟାନ୍ ଫଲୋଇଙ୍ଗସ୍ ବି ବଢ଼ିଆ ଅଛେ, ତ ସବୁ ଠିକ୍ ଅଛେ। କଥାବାର୍ତ୍ତାରେ ଟିକେ, କାଏଁ ଯେ ଆପଣଙ୍କର କେତେ ଲୋକ୍ ଆପଣ ଦର୍ଶକ ଅଛନ୍, ତ କିଛି କହେବାର୍ ପୂର୍ବରୁ ଟିକେ ଭାବିକିନା କହେବେ, ତ ଆର୍ ଟିକେ ବଢ଼ିଆ ହେବା। ତ ଆମର୍ ହେନ୍ତା କିଛି ଭୁଲ୍ ନାଇଁ ନା, ଆମର୍ ଉଦ୍ଦେଶ୍ୟ ନାଇଁ ନେ କି ଆପଣଙ୍କର କିଛି ଅଲଗା ବ୍ୟବହାର ଖରାପ ଥିଲା, ତ ଆମର ଭୁଲ୍ ହେଇଛେ ଆମର୍ ବି। କାଏଁ ଯେ ଆମେ ବି ସେନ୍ତା କ୍ଲିପ୍ ଛାଡ଼ିଛୁଁ, କିନ୍ତୁ ହେ ଅରିଜିନାଲ୍ କ୍ଲିପ୍ଟା ଆପଣଙ୍କର ଯୋଉ ଥିଲା ୟୁଟ୍ୟୁବ୍ ଚ୍ୟାନେଲ୍, ଆପଣଙ୍କର ପାଖେ ଯେନ୍ ମାନେ ୟୁଟ୍ୟୁବ୍ ଚଲଉଛନ୍, ସେମାନେ ହିଁ ଛାଡ଼ିଥିଲେ। ଆମେ ଆପଣଙ୍କର ଭିଡିଓକେ ଆମେ ନାଇଁ ଯିବାର୍ ଡଣ୍ଡ ଦେଖି, କି ଆମେ ଡଣ୍ଡ ଦେଖୁ ବି ନାଇଁ। ସେ କ୍ଲିପ୍ ବି ଆମର ପାଖେ ଯେନ୍ଟା ୟୁଟ୍ୟୁବ୍ରେ ଥିଲା, ସେଟାକେ କାଟିକିନା ଏକା ଦିଆ ହେଇଛେ। ତ ସେନ୍ତା କିଛି ନି କହୁନ୍, କହେବାର୍ ତରିକାଟା ବଦଲେଇ ଦଉନ୍, ସେଟା ଖାଲି କହେବାର୍ ଅଛେ, ଆର୍ କିଛି କହେବାର୍ ନାଇଁ ନା। ଅଡିଏନ୍ସ ତ ଖୁସି ହେବେ, ଆପଣଙ୍କର କଲା ଅଛେ, ତ ଆପଣକେ କିଏ ରଖି ନାଇଁ ପାରନ୍। ଯିଏ ଅକ୍ରିୟା ଆପଣଙ୍କର କିଏ ଦୁଶମନ ଆଇଲେ ବି କିଏ ରଖି ନାଇଁ ପାରନ୍, କାଁ ଯେ ଆପଣ ପାଖେ ଟ୍ୟାଲେଣ୍ଟ ଅଛେ।